ଭିଡିଓ କଲା। ଆରେ, ଟିକେ ଟାଇଟ୍ ଅଛି। ଠିକ୍ ଅଛି। ଲକି। ଦେଖ। ଏଭ୍ରିୱାନ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ତ ଇହାଦେ ଟାଇମ୍ ହେଇଗଲାନ 9:30। ଆଉ ଚାଲୁନ୍ ଆଜିରକା ନୂଆ ବ୍ଲଗ୍ଟେ ଷ୍ଟାର୍ଟ କର୍ମା। ଆଉ ଯେନ୍ତା କି ଆପଣମାନେ କାଲି ଦେଖିଥିଲେ କି କାଲି ଏଣ୍ଡ କରିଥିଲି ବରା ବନାବାର୍ ଲାଗି, ତ ଆଜି ସେଟା ମା ସବୁ ରେଡ଼ି କରିଦେଇଛେ। ଆଉ ଚାଲୁନ୍ ବନାମା। ଆଉ ଇନକେ ଆସ୍ଲେ ମୋର୍ କାମ୍ ଏ ଖାଲି ରାନ୍ଧମି ମୁଇଁ। ମା ରେଡ଼ି କରି କରି ସବୁ ରଖିଦେସି, ଖାଲି ମୁଇଁ ବନାମି, ହାତ୍ ମୋର୍ ଟିକେ ଲାଗ୍ବା। ଆଉ ମାନେ ମା ଇହାଦେ ରେଡ଼ି ହଉଛେ ଗୁଟେ ଜାଗାକେ ଯିବାର୍ ଲାଗି। ଚାଲୁନ୍ ଆଜିର୍ ବ୍ଲଗ୍ଟା ଷ୍ଟାର୍ଟ କର୍ମା। ବରା ଖାଇବାର୍ ଲାଗି ମତେ ବୋଲଛେ କି ଢେଙ୍କାନାଲ ଫେମସ୍ ଟିକେ ବରା ବନା। ଚାଲ୍, ଇହାଦେ ଉଠିଛୁଁ ଜଷ୍ଟ, ରାତି ମଶାର୍ ଲାଗି ଖାଲି ଆମେ ଶୁଇ ପାରଲୁ, ବାକି କିଏ ଶୁଇ ନାଇଁ ପାରଲେ। ଉଠ ଚାଲ୍, ବନାମା ପରେ। ଓଇ। ହେଁ? ମୁଇଁ ବନାମି ଯେ ତୁଇ କାଁ କରବୁ ତୁଇ ଭଲ ଭାବେ ଜାନିଛୁ। ରନ୍ଧା ଘର୍। ଆଉ ଚାଲୁନ୍ ମୁଇଁ ଆପଣମାନଙ୍କୁ ଦେଖେଇ ନେମି କି ମା କାଣା କାଣା ପ୍ରିପାରେସନ୍ କରିଦେଇଛେ। ତ ଇଟା ଦେଖୁନ୍, ଇଟା ପୁରା ବିରି ଭଲ୍ ଭାବେ ଫୁଲି କରି ଅଛେ। ତାର୍ ବାହାରେ ମୁଇଁ ସୁଜିଟାକେ ବି ମାନେ ଇଏ କରିଦେଇଥିଲି। ଦେଖୁନ୍, ସୁଜିଟା ବି ପୁରା ଡ୍ରାଏ ହେଇଗଲାନ, ଶୁଖି ଯାଇଛେ ମସ୍ତ। ଆଉ ଇ ବିରିକେ ଆକ୍ଚୁଆଲି ତାର୍ ସାଙ୍ଗେ ମିଶାମା, ତାପରେ ବରା କର୍ମା। ଆଉ ଆଗର ପ୍ରୋସେସଟା ମୁଇଁ ଆପଣମାନଙ୍କୁ ଦେଖଉଛେ। ଟିକେ ଏଟାକେ ଡକା। ଷ୍ଟାର୍ଟ କଲୁ କେ? ହଁ। ଏ ଭଗବାନ, ବରି ସିଜନ ହେବା କିନି? ବରି ସିଜନ ହେବା କିନି? ଆଉ ଏଇଟା ହେଇଗଲା ଆମର ଏଇ ବିରିଟା, ଏଇଟା ମସ୍ତ ଫୁଲି କରି ଅଛି। ତ ଏଇଟାକେ ଆମେ ଏଥିର୍ ସାଙ୍ଗେ ମିକ୍ସ କର୍ମା। ବରା ରେସିପି ଅତ୍ୟଧିକ ସିମ୍ପଲ୍ ହେ। ଆପଣମାନେ, ମୁଇଁ ବହୁତ ଥର ବି ମୋର୍ ଭିଡିଓରେ ଦେଇଛେଁ, ବାକି ଫିର୍ ବି ଅଧା ଲୋକ୍ କମେଣ୍ଟ କରସନ୍ କି ଦିଦି, ରେସିପିଟା ଟିକେ ଦେବ ବୋଲି। ତ ଦେଖୁନ୍, ଇ କେତେ ଲୋକ୍ କମେଣ୍ଟ କରସନ୍? କରସନ୍ ନା। ଇ ସୁଜିକେ ଆଉ ଇ ବିରିକେ ଦେଖୁନ୍, ପୁରା ଭଲ ଭାବେ ମିକ୍ସ, ଇଟା ମିକ୍ସ ୱେଲ୍। ଚାଲ। ଆଉ ଏଥିରେ ଆମର ପଡ଼ବା ଅଦା, ଧନିଆ ପତର, କଞ୍ଚା ମିର୍ଚା, ଆଉ ଟିକେ ଲିସିଙ୍ଗା ପତର, ଆଉ ଫ୍ରାଏ କରିଦେମା। ଏଟାକେ ଆକ୍ଚୁଆଲି କଣା କରି କରି ବି ପକାସନ୍ ଯେ ଟିକେ ନାଇଁ ହୁଏ। ସେ ଚାଉଲ ପକାଲେ କଣା ହେସି। ଏଟା ଆମର ହେଇଗଲା ବଡ଼ା। ଏଥିରେ ପଡ଼ିଛେ ଆମର କାଣା, ସୁଜି, ତାପରେ ଆମର ଅଦା। ଏଟା ରାତିରେ ଡିନର ବି କରିନେମୁ ନାହେଲେ। ହଁ, ଦେଖୁନ୍ ଫ୍ରେଣ୍ଡସ୍, କେନ୍ତା ବଢ଼ିଆ ସୁନ୍ଦର ସୁନ୍ଦର ବରା। ଆଉ ଏଟା ତେଲ୍ ବି ବେଶୀ ଅବଜର୍ଭ ନା କରି, ମାନେ ସୁନ୍ଦର ହେଇଛେ, ବହୁତ ବଢ଼ିଆ ହେଇଛେ। ଆଉ ଏନ୍ତା କରି ମୁଇଁ ସବୁ ଚାଲୁନ୍ ଛାନି ଦେସି। ଇଆଡ଼େ ମା ଚାହା ବସାଲାନ। ଆଉ ମା କେନ୍ ପାର୍ଟି ଗୁଟେକେ ଯିବା ରେଡ଼ି ହଉଛେ। ଟ୍ରେନର ସେଟିଂରେ ଥିଲେ ସିନା ତାର୍ ମାନେ ପଡ଼ିଯିବୁ ଯେ ତ ଇଏ ଆସ୍ବା। ହଁ, ହେତ୍କି ଦେଇନେଲି, ଲିସିଙ୍ଗା ପତର୍ ସବୁ ଦେଇନେଲି। ଜାନିକରି କମ୍ ଆନିଛେ ପରେ, ଭଲ୍ ଟେଷ୍ଟ ଆସ୍ବା ବୋଲି ଜାନୁଛେ। ଆଉ ଏଇଟା, ଏ ଚଟନି ଲିସିଙ୍ଗା ପତରରେ ହିଁ ଟେଷ୍ଟ ଆଏସି। ହଁ ତ। ହଁ, ଆଉ କେନ୍ଥି ତୁଇ କରବୁ ଇଟା? କମ୍। ଦହି ଟିକେ ହେଲେ କିନା ଦହି ଧନିଆ ପତ୍ର ବଢ଼ିଆ ଚଟନି। ଦହି ଧନିଆ ପତ୍ର କେ? ହଁ, ବଢ଼ିଆ ଟେଷ୍ଟ ଲାଗ୍ସି। ଚିନି। 1 ଚାମଚ ଚିନି ପଡ଼ବା ହେଥିରେ। ତାପରେ ଆଉ ଟିକେ କିରା ଗୁଟେ ଦେଇଦେମି। ନାଇଁ, ନାଇଁ, ଥେଇଦେ, ହେଇଯିବା, ଏତେ ତ ଖାଇଦେମୁ ନା। ବରା ଚିପି ଚିପି ଦଉଛେ। ଆମେ ଛାନୁଛେଁ ଯେ ମେହନତ ନୁହେଁ ସେ। ଟେଷ୍ଟ ପୁରା ଜବରଦସ୍ତ। ହଁ। ସମସ୍ତଙ୍କର ନାସ୍ତା ସରଲା, ଏଟା ହେଇଗଲା ମୋର୍ ନାସ୍ତା। ବହୁତ ହି ଟେଷ୍ଟି ହେଇଛେ ଆକ୍ଚୁଆଲି, ମୁଇଁ ଦୁଇ ଚାରିଟା ଆଗରୁ ଖାଇଦେଲିନ। ଆଉ ଚାଲୁନ୍, ଆଜକା ସବୁ ରୋଷେଇ ମୁଇଁ କରମି। ମା ଘରେ ତ ପଲାବେ, ଆର୍ ଏଟା ଲାଷ୍ଟଟା ଯେନ୍ ରହିଯାଇଛେ, ଦେଖୁନ୍, ବଡ଼ା, ଏଟା ଲାଷ୍ଟଟା ବଡ଼ା ଅସ୍କର ଲାଗ୍ସି ବନାବାର୍ ଲାଗି। ଲଟକି ଲୁଟକା ଯାଇଛନ୍। ହଉ ଛାଡ଼, କିଛି ଅସୁବିଧା ନାଇଁ, ଏଇଟା ହେଇଗଲା। ଆଉ ଚାଲୁନ୍, ଏଇଟା ନେଇଯିମା ଆଉ ଖାଇକରି ତାରପରେ ପ୍ରିପାରେସନ୍ କର୍ମା ଖାନାର। ସିଆଡ଼େ ସେ ବସିକରି ଖାଉଛେ, ଇଆଡ଼େ ମୁଇଁ। ଏହା ଦୁଇଟା ହେଇଗଲା। ଇ ତାଟା ଚିପି ନେଇଛେ, ସବୁ ଅପପୁଷ୍ଟି ଦିଶୁଛେ। ରନ୍ଧା ସରଲା, ପ୍ରେସରରେ ଭାତ ବନେଇ ଦେଇଛେଁ। ଆଉ ଏଇଟା ଖଟା, ମାନେ ଟମାଟୋ ଶସ୍ତା ଅଛି ନା ଇହାଦେ, ପ୍ରାୟ ଟାଇମ୍ ସମସ୍ତଙ୍କର ଘରେ ଖଟା ହିଁ ହଉଥିବା। ବାକି ଯେତେବେଲେ ରେଟ୍ ଥିସି, ସେତେବେଲକେ ଖାଇବାରଟା ଦୁସରା। ଆଉ ଏଇଟା ଗୋଟେ ଶାଗ ଭଜାର ରେସିପି ବନେଇଛେଁ, ଆପଣମାନଙ୍କୁ ବହୁତ ଜଲ୍ଦି ମିଲିଯିବା ଆଉ ବହୁତ ଟେଷ୍ଟି ମାନେ ହେଇଛେ ବି। ଦେଖୁନ୍ ଆଉ ବନେଇ ବି ଦେଖିବେ କେବେ, ବହୁତ ଟେଷ୍ଟି। ଆଉ ଚାଲୁନ୍, ଦାଇଲଟା ଗରମ କରିଦେସି, ହେଇଗଲାନ। ଏନୁ ଇହାଦେ ବସିଛନ୍ ଆଉ ଇଟା ଇଏ କାର୍ଟୁନ ଦେଖୁଛେ, କାର୍ଟୁନ ଦେଖୁଛେ ଧନ ନା ବେଟା। ଲଞ୍ଚଟା ହେଇଗଲା। ଆଉ ଚାଲୁନ୍, ମୁଇଁ ଦେଖାମି ଆପଣମାନଙ୍କୁ କି ଲଞ୍ଚରେ, ଆଗକେ ପଲେଇ ଯାଏସି ପୁରା। ଏଇଟା ଲଞ୍ଚରେ କାଣା କାଣା ଅଛେ, ତ କ୍ୟାମେରାମ୍ୟାନ୍କେ ଟିକେ କହେମା ଜୁମ୍ ମାରିକରି ଦେଖେଇ ନେବେ। ଖଟା, ଡାଲି, ଶାଗ ଭଜା। ଆଉ ଏଇଟା ଶାଗ ଭଜାଟା ଆକ୍ଚୁଆଲି ବହୁତ ଟେଷ୍ଟି ହେଇଛେ। ଚାଲ, ଏଇଟା ଦେଖୁନ୍, ଆଚାର, ଏଇଟାକେ ଆକ୍ଚୁଆଲି କୁହାଯାଏସି ଆଚାର। ଏଥି ସବୁ ପଡ଼ିଛେ, ମାନେ ଗାଜର ଇଏ ସବୁ। ଆଉ ଏଇଟା ଡାଲି, ଆଉ ଏଇଟା ଭାତ ରେଡ଼ି ହେଇଗଲା। ଇଟା ଖାଲି ମୁଇଁ ଟିକେ ଇହାଦେ ବନାଲି, ବାଇଗନ୍ ଭଜାଟା ଥିଲା, ଗରମ କଲି, ଏତେ ଜିନିଷ୍। ତ ଚାଲୁନ୍, ଜଲ୍ଦି ଜଲ୍ଦି ଖାଇଦେମା। ଫ୍ରେଣ୍ଡ, ସନ୍ଧ୍ୟା ଟାଇମ୍ ହେଇ ଆସ୍ଲା ଆଉ ମା ଘରେ ଯାଇଛନ୍ ଗୁଟେ ଜାଗାକେ। ଏଇ, ତୁଇ ଲାଗ ନାଇଁ ତାର୍ ସାଙ୍ଗେ, କାଁ କରି କରୁଛୁ? ତ ମା ଘରେ ନାଇନ ଯେ ଆକ୍ଚୁଆଲି ଭଲ୍ ନାଇଁ ଲାଗ୍ବାର୍। ଆଉ ସୌମ୍ୟା ବି ଯାଇଛେ। ଆଉ ସେମାନେ ଆସ୍ଲେ କି ମୁଇଁ ଭିଡ଼ିଓ ବନାମି। ଆଉ ଇ ପୁଚି ମତେ ହଇରାଣ କରି। କିଏ ଅଛି? ଲାଇଟ୍ ଚାଲୁଛେ। କାଣା ସାମାନ ଘିନି ଆନଲନ ଫେର୍? ମୋର୍ ଲାଗି ହିଁ ଅନା ହେଇଛେ। କାଣା ଏଇଟା? ବଡ଼ା। ଆରେ ଫୋନ୍ କେନେ ଉଠାବାର୍? ବ୍ରସ୍ ଆଉ ଇଟା ଗୁଟେ ଅନେଇ କରିଥିତି ଆଉ। ଫାଲତୁଟା। ଚକେଲ ତରକାରୀ। ଆଇ ନେବେ? ଆରୁ କାଲ୍କା ଯେନ୍ ମୁଇଁ ଆପଣମାନଙ୍କୁ ଶାଢ଼ୀ ଦେଖେଇଥିଲି, ମା'ର ଯେନ୍ ଟିସୁ ସିଲ୍କ ଶାଢ଼ୀ, ଇଟା ତାର୍ ବ୍ଲାଉଜ୍। ଆଉ ବହୁତ ଏମର୍ଜେନ୍ସି ତେ ସିଲେଇ ବୋଲିଛେ, ବାକି ହଁ, ନର୍ମାଲି ଏନ୍ତା ସିଲେଇ ଦେଇଛନ୍, ବାକି ବ୍ଲାଉଜଟା ନା ବହୁତ ଟାଇଟ୍ ହେଇଗଲା ମା'କେ। କେନ୍ତା ହିସାବେ କିଏ କିଏ ଆଜି ସିଲଉଛନ୍ ଯେ କିଛି ଠିକ୍ ଠିକନା ନାଇଁ। ଭଲ୍ ସିଲଉଛନ୍ ବୋଲି ବେଶୀ ରେଟ୍ ବି ଦେଇଛେ ଏଇଟା, କେତେ 350 କି କେତେ ଦେଇଛେ। ବାକି ଫେର୍ ବି ଦେଖୁନ୍, ବହୁତ ସିମ୍ପଲ୍ କରିଦେଇଛେ। ଆଉ ଫେର୍ ଏଇଟା ମୁଇଁ ସିଲେଇ ଇହାଦେ ଗୁଟେ ଖୋଲି ଦଉଛେ। ଆଉ ପୁରା ମା'କେ ହେବାର୍ ନି, ତାର୍ କଣ୍ଟେ ଦେଇଛେ, ବାକି ଫେର୍ ବି ହେବାର୍ ନି। ଆଉ ଇ ଶାଢ଼ୀ ବହୁତ ଲୋକ୍ ପଚରଉଥିଲେ କି କେତେ ଟଙ୍କା କାଣା ବୋଲି। କେ ମୁତି ଦେଲା? ଲକି କୁକୁର ମୁତି ଦେଇଛେ। ହେଁ? ଏ, ଦାଁତ ଖିଚଡ଼େଇ କରି ଚାବି ନେବା ସୋର୍ ପାଇବୁ ତାର୍ ପରେ, ବୁଝଲୁ? ହେଁ? କାହିଁ ଜହ ଶିଖି ଦଉଛୁ? ଆମର୍ ଡିନରରେ ଆଜକା ହେବା, ଏଟା ମଟର ସିଝୁଛେ, ଆଉ ଏଟା ଚକୁଳିର ବେଟରଟା, ବହୁତ ସୁନ୍ଦର ବେଟରଟେ ବନେଇଛେ ଆମେ ଏଇଟା। ଆଉ ଏଟା ଚା ଟିକେ। ମା ଆନିଛେ କାଣା କାଣା, ସ୍ମାର୍ଟ ପଏଣ୍ଟ ପଲେଇଥିଲା କେତେବେଲେ, ମାନେ ମଉକା ପାଇଲେ ନା ମା ବୁଲି ପଲେଇ ଯାଉଛି। ତ ଏଟା କାଣା? ତ ଏଇଟା ମାନେ ମା ଆଗରୁ ବି ଆନସି, ବାକି ଛୁଆମାନେ ଇହାଦେ ଅଛନ୍ ବେଲେ କାଣା କାଣା ବନାବାର୍ ଲାଗି ଏଇଟା ଯାଇଛେ। ଏଇଟା ଗୋଟେ ସିମିଆ ପ୍ୟାକେଟ୍, ଆଉ ଏଇଟା ଗୋଟେ, ଆଉ ଇନ ଓମଫେଡ୍ କୋରସ୍ ଆକ୍ଚୁଆଲି ଟିକେ ପତଲା ବାହାରୁଛେ, ଚାହା ଏତେ ଭଲ୍ ନାଇଁ ଲାଗ୍ବାର୍ ବେଲେ ଏଇଟା ମୁଇଁ ଏଭ୍ରିଡେର ଗୋଟେ ମିଲ୍କ କହିଥିଲି ଆନିଦେବୁ ବୋଲି। ଆଉ ତାପରେ ଏଇଟା ହଉଛେ ବିସ୍କେଟ୍। ଇ ବିସ୍କେଟ୍ ମାନେ ଏଇଟା ମାନେ ଇନଷ୍ଟାଣ୍ଟ ଯଦି କେନ୍କେ ଯିବାର୍ ଅଛେ ବେଲେ ଏଇଟା ଆରାମସେ ଖାଇ ହଉଛେ। ଆଉ ଆପଣମାନଙ୍କୁ ବ୍ଲଗ୍ ଭଲ୍ ଲାଗୁଛେ ବୋଲି ମୁଇଁ ଆଶା କରମି, ଆଉ ଆପଣମାନେ ନିହାତି ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ବି କରବେ। ଭିଡ଼ିଓ ଗୁଟେ ଗୁଟେ ମୁଇଁ ଆନମି ଆଗକେ ଆଗକେ, ବାକି ମଝିରେ ଛାଡ଼ି ଦେଇଥିଲି। କାଁ କର୍ମା, ସେ ପ୍ରୋବ୍ଲେମଟା ମୋର୍ ଆଜ୍ ତକ୍ ବି ସଲ୍ଭ ନୁହେଁ ହୋଇଥାଇ। ମନିଟାଇଜ୍ ପ୍ରୋବ୍ଲେମ୍ କେନ୍ତା ହେବା ଯେ କିଏ ଜାନିଛେ, ମୁଇଁ ତ ଟିକେ ବି ଭାବି ନାଇଁ ପାରବାର୍ ସେଟା କେନ୍ତା ହଉଛେ ଯେ। ଆର୍ ଇଟା ଇହାଦେ ଦେଖୁନ୍, ଶ୍ରୁତି ମା ଇହାଦେ ଲାଗିଛେ ଲକ୍ ଇନୁ। ଆଉ ମୁଇଁ ଆକ୍ଚୁଆଲି କାଏଁଥିର୍ ଲାଗି ଆସିଛେ, ମୁଇଁ ଆପଣମାନଙ୍କୁ ଆର ଭିଡିଓରେ ବତାମି। ଆଉ ଯେହେତୁ ତାର୍ ମାନେ ଆସିଛେଁ ବୋଲେ ବହୁତ ସାରା କାମ୍ ନିପଟେଇ ଦେବାର ଅଛେ। ଆଉ ସେଟା ମୁଇଁ ଆପଣମାନଙ୍କୁ ଦେଖାମି। ତ ଏଇଟା ଜୁଡିଓ ପାଖେ ଗୁଟେ ଖୁଲିଛେ, ତ ଏଇଟା ଗୁଟେ। ଆରେ, ମରା ନାଇଁ ବୋଇଲେ ଏଇଟା। ଏଇଟା। ଏଇ ମରା ହେଇଯିବ ବୋଲି ପରେ ତ ଏଇନେ ଖାଲି ସୂତା ହେ। ପେଣ୍ଟ ଦେଖି। ତୁଇ କାଣା ପାଇଲୁ ରେ? ଏଁ? ତାକେ ଦେଖି ଦେଖି। ମାମୁ ଏତେ ବି ଖରାପ ନା ଦିଶବାର, ଭାଙ୍ଗି ହସୁଛ। ବାକି ଠିକ୍ ଅଛେ, ଦେଖ ତ, ଟିକେ ଟାଇଟ୍ ଅଛେ। ଠିକ୍ ଅଛେ। ଏ ହାତ ମାନେ ନାଚି ଦେଖ, ଫ୍ରି ଅଛୁ। ନାଚବୁ ଆର୍ କେ ଯାଉଛ କେନ୍? କାରଟା ଆକ୍ଚୁଆଲ କ୍ୱାଲିଟି ଯେ ଦୁଇଟାର ଭିତରେ କହ ତ। ବ୍ଲୁଟା ଟିକେ ଭଲ୍ ଦିଶୁଛେ ଯେ। ଏଇଟା ସେମ୍ ଅଛି। ସେମ୍ ଅଛି ଯେ, କଲର ବ୍ଲୁଟା। ବ୍ଲୁଟା ଭଲ୍ ଅଛେ। ଏଇ ଗୁଟେ ଦୁକାନ। ମୋର୍ କଲର ସେନୁ ପସନ୍ଦ କଲେ ଲୋକ୍ ମଉସା ଘର ବଡୁ ବେଲେ। କିଏ ପସନ୍ଦ ନାଇଁ କରେ? ଗୁଟେ କଲର ଘିନ ବନେ ନା। ପାଇଜାମା ପ୍ଲସ୍ ବୁଟ୍ ପିନ୍ଧି ନେଲି। ହଁ। ଛୁଆମାନେ ମତେ ଚିହ୍ନି ନା ପାରେ। ଏ ଲକି, କାଁ ହଉଛୁ ରେ ତୁଇ? ବାଲ୍ ବି ନାଇଁ କାଟ। ଏଁ? ଏବେ ବାଲ୍ ଏଭେ କାଟିଥିଲୁ ଆଉ? ମାସେ ଆଗରୁ କାଟିଥିଲୁ। ମାସେ ଆଗରୁ ନା କାଟି? ନାଇଁ, ନାଇଁ। ନାଇଁ, ମାସେ ନାଇଁ ଯ। ହେ ମାର ଫାଲେ ନାଇଁ ଉଣ୍ଡେ।